ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଇଟା ମୁଇଁ ରେଡ଼ି ହେଇଛେଁ ବଲାଙ୍ଗୀର ଯିବାର୍ ଲାଗି। ମା ଘରେ ଇଟା ଥିଲି 12 ଦିନ, ଆଉ 12 ନମ୍ବର ଦିନ ଆଜି ରବିବାର ଦିନ ଯାଉଛେଁ। ଇଟା ରେଡ଼ି ହେଇ ସାରଲିନ, ନେଇ ବି ଆସଲିନ। ମା ଘରେ ଯେତେ ଦିନ ରହେଲେ ବି ରହେଲା ଭଲିଆ ଲାଗେନି, ପୁରା କମ୍ ଦିନ ଭଲିଆ ଲାଗ୍ସି। ଆଉ ଏଥର ମୁଇଁ କମ୍ ଦିନ ବି ରହେଲି, ନିନିକେ ଜର୍ ଥଣ୍ଡା ଫିର୍ ହେଇଗଲାନ ବେଲେ ଯିବାର୍କେ ପଡୁଛେ କା, ନାହେଲେ ରହିଥିତି ବହୁତ ଦିନ। ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍। ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା, please like, share and subscribe କରିଦେବେ। ଇଟା ଗଲା ରବିବାରର ଭିଡ଼ିଓ ଏ, ବାକି ମୁଇଁ ଆଜି ଦଉଛେଁ, ଟିକେ ଲେଟ୍ରେ ଅପଲୋଡ଼ ହଉଛେ। ଆଉ ନିନି ଇଟା ମୋର୍ ବାପାର୍ ସାଙ୍ଗେ ଦେଖୁନ୍ ଖେଲୁଛେ। ମୋର୍ ବାପା ଇଟା ଡାକୁଛନ୍ ବେଲେ ପାଖ୍କେ ନାଇଁ ଯିବାର୍। ସେ ଟିକେ ଲୋକମାନଙ୍କର୍ ପାଖ୍କେ ଟିକେ ହେତେ ନାଇଁ ଯାଏ, ତାର୍ ବାପା ଆଉ ତାର୍ କାକାକେ ଛାଡ଼ିଦେଲେ। ସମକୁ ଟିକେ ଅକଲିଆ ଦେଖ୍ସି। ଆର୍ ମୋର୍ ବାପାକେ ଡାକ୍ସି, ବାକି ତାକର୍ ପାଖ୍କେ ମାନେ କମ୍ ଯାଏସି। ଆଉ ବୁଲି ବି ନାଇଁ ଯାଏ। ବୁଲାବାର୍ ଲୋକ୍ ଇନୁ କେତେ ଅଛନ୍, ବାକି ବୁଲି ନାଇଁ ଯାଏ ନିନି। ଆଉ ଇଟା ମୋର୍ ବାପା ଖେତ୍କେ ଯିବାର୍ ଲାଗି ରେଡ଼ି ଅଛନ୍, ଖେତ୍କେ ଯିବେ ଏବେ। ଆଉ ଆମର୍ ତ ଚାଷ୍ ଘରର୍ ମେନ୍ ଜିନିଷ୍ ଏ, ଆଉ ଆମର୍ ଘରେ ଗୁରସ୍ ବି ବିକ୍ସୁଁ, ଛଅ ସାତ୍ ପଟ୍ ଗାଏ ଅଛନ୍। ଆଉ ଆମର୍ ଷ୍ଟାର୍ଟିଂରୁ ଗୁରସ୍ ବିଜନେସ୍ ଏ। ଆଉ ଖେତେ ଇଟା ବାପା ପାତଲ୍ଘଣ୍ଟା ଜଗେଇଛନ୍ ବେଲେ ହେଟା ଯିବେ ଏବେ ଖେତ୍କେ। ଆଉ ଆମର୍ଟା ସବୁ ଚାଷ୍ କରସନ୍ ଟିକେ ଟିକେ ଖାଏବାର୍ ଲାଗି, ଧାନ୍, ମୁଗ୍, ବିରି ସବୁ ପୁରା କରସନ୍। ଆଗରୁ ତ ବହୁତ୍ ହଉଥିଲା ମୋର୍ ମାର୍ ଥିଲା ଟାଇମ୍ରେ, ବାକି ଏବେ ଟିକେ ବେଶୀ ନାଇଁ ହେବାର୍, ଖାଏବାର୍ ଭଲିଆ ହଉଛେ ସବୁ। ଆଉ ଇଟା ଦେଖୁନ୍, ମୋର୍ ବାପା ଗଲେନ, ଏଟା ଖେତ୍କେ ଯାଉଛନ୍ ଗାଏମାନଙ୍କୁ ନେଇକରି। ଆଉ ମୋର୍ ବାପା ତ ସବୁବେଲେ ଖେତେ ଏକା ଟାଇମ୍ ନ ତାକର୍, ଘରେ ପୁରା କମ୍ ରହେସନ୍। ଇଟା ମୁଇଁ ଯିମି ବୋଲିକରି ମୋର୍ ବାପା କେତେ ଜିନିଷ୍ ଆନି ଦେଇଛନ୍ ଦେଖୁନ୍। ମୋର୍ ଯିବାର୍ ଟାଇମ୍ ଆସିଗଲା ମା ଘରୁ ଶାଶ୍ ଘରକେ, ଦଶରା ସରଲା। ଆଉ ଇଟା ମୁଇଁ ଯିମି ନ ମୋର୍ ଶାଶ୍ ଘରକେ। ଇଟା ଆନି ଦେଇଛନ୍ ସାବୁନ୍ ପାଞ୍ଚ ଖଣ୍ଡ ବାପା ଇଟା। ଆଉ ଇଟା ଝିଅ ଦେଇଛନ୍ କାକା ଘରେ। ଆଉ ଇଟା ବଡ଼ମା ଦେଇଛନ୍। ଆଉ ଇଟା ବଡ଼ହାଲ୍ ଦୁରା ଆନି ଦେଇଛନ୍। ଇଟା ମିଠା ସବୁ ନେମି, ବାପା ଆନି ଦେଇଛନ୍ ଇଟା। ଗଜା ଆଉ ଝିଲପି ଆଉ ଧଲା ମିଠା। ମା ନି ଥିଲେ ବି ମୋର୍ ବାପା ଗୁଟେ ମା'ର କର୍ତ୍ତବ୍ୟ କରସନ୍, ସବୁ ଆନି ଦେସନ୍ ସବୁ ଥର। ମୁଇଁ ଖାଲି ହାତେ କେଭେ ନି ଯାଏ। ଇଟା ଫିର୍ ବିସ୍କୁଟ୍ ଆନି ଦେଇଛନ୍ ନିନିର୍ ଲାଗି ବାପା। ସବୁ ଥର ଏନ୍ତା ସାବୁନ୍, ବିସ୍କୁଟ୍, ମିଠା ସବୁ ଆନି ଦେସନ୍ ନେବା ବୋଲିକରି। ଇଟା ନେମି ସବୁ। ଆଉ ଇଟା ଫିର୍ ନିନି ଡ୍ରେସ୍ ଆଉ ତାର୍ ବାପାର୍ ଲାଗି ଟି-ସାର୍ଟ, ଇଟା ବି ଦେଇଛନ୍ ଘରେ। ମୁଇଁ ଶାଢ଼ୀ ନି ନେଇନ ଇଥର, ବେଲେ ଘିନ୍ମି ବଲାଙ୍ଗୀରୁ, ପଏସା ନେମି। ଇନୁ ମତେ ଗାଁରେ ଭଲ୍ ନାଇଁ ଲାଗ୍ଲା ଶାଢ଼ୀ ମାନେ ଦେଖିଲି। କେତେ ସାମାନ ଦେଖୁନ୍, ସବୁଥର ଏକା ଏନ୍ତା ନେସି। ମୋର୍ ବାପା ତାକର୍ ଯେତେ ଶକ୍ତି ହେସି ସେତେ ଦେସନ୍, ଆଉ କେଭେ ମତେ ଖାଲି ହାତେ ନାଇଁ ବଟନ୍। ଆର୍ କିଛି କମି ବି ନି କରନ୍ ମୋର୍ ବାପା। ତ ଇଟା ମୁଇଁ ସବୁ ପ୍ୟାକିଂ କରମି ଏବେ ଯିବାର୍ ଲାଗି। ଆଉ ଆଜି ହଉଛେ ରବିବାର, ଏବେ ଏକା ନେଇ ଆସବେ, 5 ବଜେ ଆଡ଼େ ଯିମୁ। ଆମେ ତିନି ବହନୀ ଏକା ଏନ୍ତା ନେସୁଁ, ଦେସନ୍, ବାପା ଯେତେ ପାରସନ୍ ଦେସନ୍, ବାକି ସମକିରନୁ ମୁଇଁ ଟିକେ ବେଶୀ ନେସି, ମତେ ଅଧିକା ଦେସନ୍। ଆଉ ଇଥର ତ ନାନୀ ମାନେ ବି ଶାଢ଼ୀ ନି ନେଇନ, ଇଟା ମୁଇଁ ଖାଲି ନିନି ଆଉ ତାର୍ ବାପା ଲାଗି ନଉଛେଁ। ଆଉ ଶାଢ଼ୀ ବି ନେମି, ବାକି ଇନୁ ନି କିଣିନ। ଆଉ ଇଟା ଦଶରାର ଖଞ୍ଜା। ଇଟା ଫିର୍ ଦେଖୁନ୍, ମିକ୍ସଚର୍, ପାପଡ଼ି, ହେନ୍ତା ଚନା ମାନେ ଘିନି ଦେଇଛନ୍। ଆଉ ଇଟା ସବୁ ମୁଇଁ ବାହାର୍ କରୁଛେଁ ଭରବାର୍ ଲାଗି। ଆଉ ଇଟା ବେଗ୍ ମାନେ ବି ରେଡ଼ି କରିଦେଲିନ, ନିନିଟା ମୋରଟା। ଆଉ ନିନି ଶୁଇ ପଡ଼ିଛେ ଇଟା। ତ ମୁଇଁ ଇଟା ସବୁ ଜୁଗରା ଜୁଗରି କରୁଛେଁ। ମୁଇଁ ବେଗ୍ ସବୁ ରେଡ଼ି କରିଦେଲିନ ଯିବାର୍ ଲାଗି, ଆଉ ନିନି ବି ଉଠି ପଡ଼ଲାନ, ତାହାକେ ରେଡ଼ି କରିଦେଲିନ, ଆଉ ନେଇ ବି ଆସଲିନ ସେ। ଆଉ ତାର୍ ବାପାର୍ ସାଙ୍ଗେ ପାଇ ହେଇଛେ ଦେଖୁନ୍, ପୁରା 12 ଦିନ ପରେ ଦେଖାଲା, ନୁରୁଥିଲା ବହୁତ ପୁରା, ବାପାକେ ନୁରୁଛେଁ ବୋଲି, ଆଉ ତାହାକେ ଜର୍ ଥଣ୍ଡା ବି ହେଇଗଲା ନୁରି କରି। ଆଉ ଏବେ ଆମେ ବାହାରିମୁ ଯିବାର୍ ଲାଗି। ମୁଇଁ ଗଲେ ଆମର୍ ଘର୍ ପୁରା ଛିନା ହେଇଯିବା, ମୋର୍ ଆପାକେ ଆଉ ଭଲ୍ ନାଇଁ ଲାଗେ। ମୋର୍ ଆପା ଏକ୍ଲା ଥିବେ ଘରେ। ଏନ୍ତା ଆସ୍ବ ଆଉ ଯିବ, ଭଲ୍ ନାଇଁ ଲାଗେ 2 ଦିନ୍। ଏଥର ତ ମୁଇଁ ବେଶୀ ରହି ବି ନାଇଁ ପାର୍ଲି। ଆଉ ଏଟା ଆମେ ବାହାରଲୁନ, ଆଉ ମୋର୍ ଦାଦା ହେଟା ନିନିକେ ଧରି ପକାଲେ, କାନ୍ଦୁଛେ କେତେଟେ। ଆଉ ଏଟା ସବ୍ ବାହାରିଛନ୍, ମୋର୍ ନାନୀ ବି କାନ୍ଦୁଛେ। ଯେ ପଲେଇ ଗଲେ ବି କାନ୍ଦସି ମୋର୍ ନାନୀ। ହଁ। ଆଉ ମୋର୍ ଗଲା ଟାଇମ୍ରେ ମୋର୍ ବାପା କେବେ ନାଇଁ ଥାନ୍, କେବେ ନାଇଁ ଦେଖେଁ। 2 ବଜେ ଖାଇ ଆଏସନ୍ ଆଉ ଫିର୍ ପଲାସନ୍ ଖେତ୍କେ। ତ ଗଲା ବେଲେ କେବେ ନି ଥାନ୍। ଆଉ ଏଟା ଫିର୍ ମେନ୍ ରୋଡ଼୍କେ ଆମେ ବାହାରି ଗଲୁନ। ଆଉ ମୋର୍ ବବା ଘର୍ ଦେଖୁନ୍, ଦିଶୁଛେ ଏଟା ମୋର୍ ବବା ଘର୍, କହିଥିଲି ବି ଆଗରୁ। ଆଉ ଇନୁ ତ କମ୍ ଟାଇମ୍ ଲାଗ୍ସି ଆମର୍ ବଲାଙ୍ଗୀର୍। ଆମେ ଇଟା 5:30 ଆଡ଼େ ବାହାରଲୁ, ଆଉ ଯାଉନ୍ ଯାଉନ୍ ପୁରା ବଲାଙ୍ଗୀର୍କେ ଅନ୍ଧାର୍ ହେଇଗଲା ଇଟା। ବାଟେ ଆଉ ମୁଇଁ ସୁଟିଂ ନାଇଁ କରିନ। ଏଟା ବଲାଙ୍ଗୀର୍କେ ପହଞ୍ଚିଲୁ। ଏଟା କଲେକ୍ଟର ଅଫିସ୍ ଦେଖୁନ୍ ବଲାଙ୍ଗୀରର। ଆଉ ଆଗେ ଏଟା ଅଛି ବିଶାଲ ମେଗା ମାର୍ଟ। ଓ, କେତେ ଲାଇଟ୍ ଦେଖ ବେଟା। ପହଞ୍ଚି ଗଲୁ ଏଟା ଘରକେ। ଇଟା ଥିଲା ମୋର୍ ବୁରୋମୁଣ୍ଡାରୁ ଆସବାର୍ ଭିଡ଼ିଓ ବଲାଙ୍ଗୀରକେ। ଆଉ ଫେର୍ ଦେଖାମା ନେକ୍ସଟ ଭିଡ଼ିଓରେ। ଇଟା ଆସିକରି ସବୁ ସାମାନ ପତର ସବୁ ରଖଲି। ଆଉ ଘର୍ ପୁରା ବହୁତ ଅବସ୍ଥା ହେଇଥିଲା, ବନ୍ଧା ବନ୍ଧି ସବୁ ସଫା କଲି। ଆଉ ଇଟା ନିନି କେନ୍ତା କରୁଛେ ଦେଖୁନ୍। ତ ଆଜିର ଭିଡ଼ିଓ ଏତ୍କି ନ, ଫିର୍ ଦେଖାମା ନେକ୍ସଟ ଭିଡ଼ିଓରେ। ଜୁହାର, ଜୟ ମା ସମଲେଇ। ନେମି।